Hello everyone, welcome to the Sansu vlog. ତ ହ୍ୟାଲୋ ଅନନ୍ୟା। ହାଇ। ଆରେ ଦିଦି ଶିବାନୀ, ହାଇ। ଇମାନେ କେନ୍ତା ବସିଛନ୍ ଦେଖ। ହାଇ କର, ହାଇ କର। ହାଇ। କାହିଁ ଯାଉଛ ପିଲା? ଆମେ ଏଇଟା ଭୁଜି କରି ସେ ବୁଟା ଭିତର। ବୁଟା ଭିତରକେ ଭୁଜି କରି ଯାଉଛୁ। ବେଲେ ଏଇଟା ସମସ୍ତେ ରେଡି ହେଲୁ ନା, ଆମେ ଏନକେ ଗଲେ ତାପରେ ବସୁଛନ୍। ଇନୁ ଆମେ ଇହାଦେ ଯିମୁ ଗୁଟେ ବୁଟା ଭିତରକେ, ଆର୍ ଇନୁ ଖାଏମୁ, ପିଇମୁ ଆର୍ ଆସ୍ମୁ। ଏ ଚାଲ, ଚାଲ, ବସ, ଜଲଦି ବସ। ତାପରେ କିଛି କହ। ତୋତେ କେନ୍ତା ଲାଗେ? ହ୍ୟାଲୋ ଗାଇସ୍, ଆମେ ଭୁଜି କରି ଯାଉଛୁ। ବେଲେ ଆର୍ ଟିକେ ପରେ ପହଞ୍ଚିମୁ। କିଛି ନା, ଟିକେ ଅଟକେ ଦେବ ତ। ଅଣ୍ଡା, ଚିକେନ? ତୁଇ ଚିକେନ ନା ଖାଉ? ଆମେ ଚିକେନ ଧରିଛୁ। ତ ଏଇଟା ଆମେ ଉତରି ଗଲୁ ନା। ଆମେ ଉତରି ଗଲୁ ନା। ପଡ଼ିବୁ, ପଡ଼ିବୁ, କେନ୍ତା ହଉଛୁ? କାଣା ଘିନ୍ମା କହ? ସ୍ପ୍ରାଇଟ୍। ଚଲୋ। ଛୋଟ କେକ୍ ବି। ଚାୱଲ ହେତେ। ଚାୱଲ ଆମର ଏନ୍ତା ବି ଦିମାଗ ନାଇଁ ଥେ, କାଁ କରବ? ତ ଏଇଟା ଆମର ରେଡି ହେଇଗଲାନ। ମାଲାମାଲ ହେଇଛି। 10 ଟଙ୍କିଆ ଚିଡ଼ିଆ ମାନେ। ଏଇଟା ଆମେ ରିଟର୍ନ କଲାନ, ସାମାନ ନେଇଗଲାନ ଆମେ ସମସ୍ତେ। ଆମେ ଦେଖ, ଏଇଟା ଘିନି ସାରିଲୁନ ସ୍ପ୍ରାଇଟ୍ ଆରୁ ହେବେ ଆନବେ। ତ ଆମେ ଇହାଦେ ଯିମୁ, ଇମାନୁ ଘିନବାର୍ ଲାଗି ବହୁତ ଟାଇମ୍ ହେଇଗଲା, ବେଲେ ଟିକେ ଲେଟ୍ ହେଇଗଲାନ। କିଛି କହ ତ ହେଲେ। ହାଏ, hello, bye. Hello. Bye bye, Tata, good bye, Gaya, bye. ତ ପିଲେ, କାଣା? ଆମେ ଏନ୍ତା ଜାଗା ଗୁଟେ ଯାଉଛୁ ଯେ ତମେ ଭାବି ନାଇଁ ଥିବ। ଭାବି ନାଇଁ ଥିବ। ଲେକିନ୍ ପଛାଡ଼େ ଯେନ୍ ଦୁଇ ଲୋକ ବସିଛନ୍, ଇମାନେ ଖାଲି କଥା ହେବାର। ଆମେ ଆମର୍ ଡେଷ୍ଟିନେସନକେ ପଲେଇ ଆସିଲୁ, କେନ୍ତା ବୋ? ଡୋଡୋକେ ଦେଖ, ଡୋଡୋକେ। ଡୋଡୋକେ ଦେଖ, ଦେଖ, ଏଇଟା ମୋର୍ ପରିୟା ହଉଛେ। ତ ଆମେ ଡେଷ୍ଟିନେସନକେ ପଲେଇ ଆସିଲୁ। ଦାଦାଜୀ, ଆମର୍ କୋଦଣ୍ଡ ବୁଢ଼ା ଏଇଟା। ଚାଲ ବାବୁ, ଚାଲ। ଚାଲ, ଭୁଜି କର୍ମା। ଏ, ଦେ ମତେ ଏଟା ଦେ। ଚାଲ, ଚାଲ। ମାଲା ଦେଖ। ହଁ, ଚାଲ, ଚାଲ। ଚାଲ ପିଲେ, ଚାଲ। ତୁଇ ଚିହ୍ନିଛୁ କେଁ? ଦେ। ଆ ଦେଖ ପିଲେ, ମତେ ଏଇଟା ଧରେଇ ଦେଲାନ। ନା ଧରାଲେ ନା ହୁଏ କାମ ଟିକେ, ଚାଲ। ହଁ। ଏ ବାବୁ, ଚାଲ, ତୁଇ ଏଇଟା ବେକେ ଠିକ୍ ବୁଲେଇଥିଲୁ, ଜାନଲୁ? ये बोल रहा है कि आज जितना पढ़ रखा है, पढ़े। ଓ, ଚାଲ ହୋ। ଫାଇନାଲି ଆମର୍ ଡେଷ୍ଟିନେସନ ପଲେଇ ଆସଲା। ଦେଖ, ଆମେ ଏଇଟା ଗୁଟେ ଏନ୍ତା ଜଙ୍ଗଲ ଟାଇପର ଏ, ଖେତି ତ ନାଇଁ କହିପାରୁ, ବାକି ଇନୁ ଖେତି ନାଇଁ ହୁଏ, ଏନ୍ତା ଗଛ ଖଣ୍ଡ ଅଛେ, ଆର୍ ଆମେ ଇନୁ ମନାମୁ ଆଜି ପିକନିକ୍। ଏକ ନିଶବାନୀ, କେନ୍ତା ଲାଗୁଛେ କହିଦେ ଟିକେ। ଏକ ନମ୍ବର। ଆମେ ପ୍ଲାନିଂ କରବାର ବେଲ ଲାଗୁଛେ। ନା ପାର ଆମକୁ। ଆମକୁ ନା ପାର। ପ୍ଲାନିଂ କରବ ବେଲେ ଆମର ପାଖେ ଆଏବ। ଚଲ, ଚଲ। ହେ ଦେଖ, ଏ ଦୁଇ ଲୋକ ବି ଲାଗୁଛନ୍। ହେଁ। ଏ ସଂସ୍କୃତି, ହେ ଯେନ୍ ପହଲା ଇ ଯେନ୍ ହୋଲି ଥିଲା, ହେତେବେଲେ ଇ ନିତ୍ୟମର ବାପାର ଦୋସ୍ତର ଜହଟେ ମତେ ବି ଇନକେ ଆନିଥିଲେ, ଇନୁ ହେଇଥିଲୁ। ଇନୁ ବୋଲେ ବା। मस्ती करेंगे, नाच मस्ती। ଇନୁ କର। ଏ, ଇଟା ଧର, ମୁଇଁ ବନ୍ଧ ହଉଛେ। ଏ ର, ଆମର ପିଲା ବନ୍ଧ ହେବା। ଏ ଆମର ନିତ୍ୟ ବନ୍ଧ ହେବା ପରେ ଅଲଗା ଦେ। ହେଁ? ହଁ, ଠିକ୍ ଅଛେ, ଚାଲ, ଆମର ପିଲା କାମ କରବା, ପିଲେ ଦେଖୁଥ। ଆର୍ ଯାର୍ ଯାର୍ ଘରେ ଯେ ଯେ ବନ୍ଧାବାର୍ ଲାଗି, କାଁ ବୋଲସନ୍ କି ବୋ ଏ? ଯେ ବନ୍ଧାସି ତାକେ କାଁ ବୋଲସନ୍ କହ ବୋ? ଖଲିଆ, ସୁଇପର ଦରକାର। ହଁ, ହଁ, ତୁଇ ନା ରାନ୍ଧୁ। ଏଇ ପତର ମାନେ କର। ଇଟା ଆମର ହଲିଆ, ସବୁ କାମ କରବା। ତ ଦେଖ। ତ ଆଜ୍ ମୋର୍ ବର୍ଥଡେ, ଏଥିରେ କେକ୍ କୁକାଟେ ଆନିଛେ। ଆଜି ସମସ୍ତଙ୍କର ବର୍ଥଡେ, ମୋର ବି ବର୍ଥଡେ, ଇତାର ବି ବର୍ଥଡେ, ଇତାର ବି ବର୍ଥଡେ। हमारा भी। So, happy birthday to all. Thank you, thank you. Same to you. Same to you. ଏ ଚାଲ ବସ। ହଁ, ସବୁ ରଖସନ୍ ହେନ୍ତାଟା। ତ ଦେଖ, ଇ ବା, ଇ ଦେ। मेरा छोटा सा प्यारा सा बेबी। ବେବି ନା କର, ଖାଇବା ଲେ ଦବା। ହଁ, ଆମେ ଯେତେ ମାଂସ ଖାଇମୁ କିନି ହାଡ଼ ଅଗିଲା ତତେ ଦେମୁ ରେ ବାବୁ, ନେ କା। ରହ, ଏତେ ଟିକେ ପାସୁ କର। अरे, उसकी माँ गई है, साइड में है। हैं? उसकी साइड में है उसकी माँ। ଇଟା ହିନ୍ଦୀ କଥା ନାଇଁ କହ ରେ ବାବୁ। ଆମର ସମ୍ବଲପୁର। ଏ ନିତ୍ୟ। ଚାଲ, ଚାଲ। ସବ୍ ଇଂଲିଶ କହିଥାଉ, ଇତାର ଖାଇ। ଦେଖ, ଇନର୍ ନେଚରଟା କେତେ ଭଲ୍ ଲାଗୁଛେ, ପୁରା ସେ ଜଙ୍ଗଲକେ ଆସଲା ଲାଗୁଛେ। ଏ କି ନୀତି, କେନ୍ତା ଲାଗୁଛେ? ପୁରା ମସ୍ତ ଲାଗୁଛେ। ତତେ ଇ ଭ୍ୟୁର ବାବଦରେ ଟିକେ କିଛି କହନ। The view is English. ବାକି ମସ୍ତ ଲାଗୁଛେ। ଇ ଜାଗାଟା କେନୁ ଅଛେ କି, ଏ ପ୍ରପର ପ୍ଲେସଟା ଏଟା କେନ୍ଟା କହ ତ ଟିକେ। ହେଲା, ଅନନ୍ୟା ଜାନିଥିବା। ବନପାଲି ରୋଡ। ହଁ, ବନପାଲି ରୋଡରେ ଇଟା ଚିହ୍ନାର ଜଣଟେ ବୋଲି ଆମେ ଇନକେ ପଲେଇଛୁ। ଖାଲି ଛୁଆମାନେ ଅଟୋଟେ କଲୁ ଆଉ ଆମେ ଇନୁ ମସ୍ତ ଖାଇମୁ ପିଇମୁ, ରିଲ୍ସ ବନାମୁ ଆଉ ଯିମା। ତ ଯେ ଯେ ବି ଭୁଜି କରବେ, ଭୁଜି ବେଲେ ହେନ୍ତା ଖାନା ପିନା ଧରି ଆନଲେ ବେଷ୍ଟ ଅଛେ। ଏ ଶୁନ ତ, ଇନୁ ଚୁଲ୍ହା ପକାଲେ ନା ଭେ ବେଲବୁ? ଆମେ ଚୁଲ୍ହାର କରିଥିଲା ବେଲେ ହେଇଥିତା। ଆଜି ଟିକେ ଟାଇମ୍ ହେଇଗଲା। ସୋଲେ କଲି, ବାମ୍ଟେ ଧରି, ବାମ୍ଟେ ସୋଲେ ମାଖି ନାଇଁ ମାଖି ପାରିଲି ଧରି କରି। କାଁ କରସୁ ପରେ ସୋଲେ କର ବୁଦ୍ଧି। ଇଟା କାଣା ରେ, ଆଚାର ଏ କେଁ? ଆଚାର, ହୁଇଲ, ଲେମ୍ବୁ, ପାପଡ଼। କ୍ୟା ପାପଡ଼ ରେ? ଚାଉଲ ପାପଡ଼। ମୁଇଁ ବି ଏନ୍ତା ପାପଡ଼ ଆନିଛି। ହଁ। ଇନୁ ଥିଲା। ଏ, ଇଟା ଟିକେ ଖୋଲ ଦେ। ଏ। ତୋତେ ମୁଇଁ ଭିତରକେ ନେ। ହଁ, ଗାଲି ହ, ଗାଲି ହ, ପିଲେ। ଏ, ବେଗ ଦେ, ଏ। କେନ୍ ଏଇଟା? ଆନଲ କେଁ ରେ ପଟି? ହେ ଦେଖ, ଆମର ପଟି ଗୁଟେ ଆନଲୁ ନାଇଁ ହେଲା ଯେ ଫେର୍ କାହାର ଘରକେ ଗୁଟେ ଇଟା ପଟିଟେ ମାଗିଗଲୁ। ଯୁଗାଡ଼ କରବାର ତ ଆମର ଗୁଟେ ଥିସି ନା। ଆମର ଏ ସବୁ ଯୁଗାଡ଼ କରବାର। ନାଇଁ, ଆମେ ଜାଣା ହେଲେ ଯୁଗାଡ଼ କରସୁ, ଯେ ବୁଝି କରଲେ ବି। ଚଲ, ପାର, ପାର। ଇ ପଟି, ଏ ଦେଖ ତ। ଆରେ, ତଲକେ କେଁ ଧରୁଛୁ ରେ? ହଁ, ମସ୍ତ ହେଲା, ଚଲ। ଆନିଛୁ ରେ। ଆ ଦେଖ, ଏମାନେ ସବୁ ଜିନିଷ ଏନ୍ତା ପାସଲିବାର ଲାଗି ତ କେବେ ଏଇଟା ଇନୁ କରିଦଉଁ। ଦେଖ, କାଣା ଆନଲେ ନା। ପଟି ଲାଗି। ପଟି ଲାଗି ହେ, ବୁଢ଼ୀ ଜାନବା। ହଁ, ଗଲା। ମତେ କହିଥିଲା, ମୁଇଁ ଦେଇଦେଇଛି ଅଫିସ। ହଁ ଯେ, କେଁ ହେଲା ଯେ, ଇନୁ ହେଲେ ଆନିଛୁ। ହଁ, ବୋଇଲେ ଦେ। ଜରି ଅଛି। ଏ ଦହି ଫାଡ଼ି ଦଉଁ। ଚକୁ ଆନିଛୁ କେଁ ଯେ? ये क्या हो रहा है? ଦହି। ହେଁ? ଦହି ବୁନ୍ଦି ବନାମା ନା। ଦହି ବୁନ୍ଦି ଆନି ବନାବ। ଆଉର୍ କାଁ କାଣା ରେଡି ହେଲାନ, ଜଲଦି କହ ତ ମତେ ଟିକେ। ମତେ ଭୋକ୍ କଲାନ। ଭୋକ୍ କଲାନ, ଡାଲ ପତର ଅଛେ, ଖାଉଥିବୁ। ଏ ଫେଟମା ଟିକେ ଇଟା ଯେନ୍ ଗୁଲ ଗୁଲ। ହଁ, ହଁ। ରମଜ ରେ ବାବୁ। ମତେ କହିଦେ, ଆମେ ଚାମୁଚଟେ ନେଇ। ଏ ସଂସ୍କୃତି। ର, ହେଟା ହେନ୍ତା ନାଇଁ ଦେ। ପହେଲା ଏଟାକେ ମିକ୍ସ କର। ପହେଲା ଫେଟି ଦିଅ ଟିକେ, ଭଲ୍ ହେବା। ସେ ଜଲଜିରା, ଜଲଜିରା। ଏ, ଶୁନ। ଏଇନୁ ପାନି ଦେମା କେଁ? ଦେଖ। ଆଦି ଗୋଟେ ଫେର୍ ଭିଡିଓ ବନାଲାନ। ହଁ। ଇନୁ ପାନି ଟିକେ ନିତ୍ୟ ଗୋଟେ ଟିକେ ଇନୁ ଦେଇଦେମା। ଦେଇଛି। ବୁତରଉଛନ୍ ସେ। ନେ ବୁତରାବା। ଇଟା ଟିକେ ସ୍ମେଲ୍ ଆସିଲେ ଟିକେ ଧୁଇ ଦେଲେ ଭଲ୍। ବୁତରଉ। ନାଇଁ, ନାଇଁ। ବୁତରାବୁ କେନେ ଖାଉ ଟିକେ। ଇଟା ବହୁତ ଟିକେ ସ୍ମେଲ୍ ଆସେ ନା, ବେଲେ। ଏ ଦିଦି ଲୋଗ ଗୁଟେ ଗୁଟେ ଟିଫିନ ଧର, ଚାଲ। ହଁ। ये खोल देंगे तो ये वाला ऐसा हो जाएगा। ମାଂସ ବାହାର କର ରେ। ଏ ମାଂସ ବାହାର କର। ଦେଖ। ଏ ମହା ମାଂସ। ଭୁଜି ଖାଇ ବସନୁ। ନିତ୍ୟା? ଲାଗୁଛେ। ଇ ଚଟନି ପୁରା ମସ୍ତ ଅଛେ। ଚଟନି ନୁ ପୁରା ନମ୍ବର 1। ଏ ଦେଖ, ଇ ଦନା ନୁ ଖାଇବୁ। ପହଲାରୁ ଏ ପେରି ସାରିଲାନ, ଚିନ୍ତା ନ କର। ଓଏ, ମୁଇଁ ଗୁଡ଼ା ଦବୁ ଏଇ ଖାଇଲା, ତମେମାନେ ଖାଇ ତ ଦଉଛ ରେ ସବୁ। ଖାଇଛୁ ତ, ଆମେ ଖାଇନୁ ବେଲେ। ତୋଲି ଜୋରେ ଅଛେ ରେ, ଆ ତ। ଦେ ରେ ପିଲା ଦେ। ଓହୋ, ମୁଇଁ ଇଟା ଖାଇମି ସବୁ ଜୋରେ। ଡୋଡୋ, ଚଟନି ରାଖୁଛେ? ଡୋଡୋ କେ ଆମର ସବୁ ନା, ନା କରବା। ଏ ଡୋଡୋ କେ ଦୁଇଟା ମିର୍ଚା ଏକ୍ସଟ୍ରା ଦେଇ ଦିଅ। ଖାଲି ଇଟା ନା ବୋଲ, ତ ଆମର ଚେହେରା ମାନେ ବି କହ। ହାତଟା ଅଲଗା ବୋଇନି। ଦେଖ ତ, ମାଂସ ଡାଲା ଲାଗେ ନଉଛନ୍। ହାତ ରହିଗଲା ନା। କେ ପାପଡ଼ ଖାଇବା, କେ ଚଟନି ଖାଇବା, କେ ହୁଇଲ ଖାଇବା। ଏନ୍ତା। ଏଇଟା ମର୍ ଲାଗି କା? ହେଁ? ଏଇଟା ମର୍ ଲାଗି। ଖା, ତୋର୍ ଲାଗି। ଅଣ୍ଡା। ଇଆଡ଼େ ବନା ହଉଛେ ଆମର ଦହି ବୁନ୍ଦି। ଦହି ବୁନ୍ଦି। ଇଟା ଦେଖ ଅଣ୍ଡା। ୱା, ଇଟା ଖତରା ଦିଶୁଛେ ଅଣ୍ଡା। ଚାଲ, ଚାଲ। ଆମର ମେନ୍ ଡିଶ୍ ଇହାଦେ ଖୁଲା ହେବା, ଓପନିଂ ହେବା। ହଁ, ହଁ। ହଁ, କହ। ଚାଲ, 3, ଇମାନେ ଦେଖ ନା, ସର୍ଟସ୍ ବନଉଛନ୍ ଯେ କେନ୍ତା ଡିଜାଇନ ଦେଖ ଟିକେ। କର, କର, ଜଲଦି କର ବୋ, ଟାଇମ୍ ପଲେଇ ଯିବା ରା। ତ ଦେଖ, ଏ ଖୁଲ ରେ ଜଲଦି ଜଲଦି। ଆରେ ର ରେ, ଇମାନେ କରୁଛନ୍। ଆଉ ଟିକେ ଲାଗବା। ଏ ମିର୍ଚା କାଟିକରି ବି ଦେଇଦିଅ ଯେ ଭଲ୍ ଲାଗବା ବୋ, ଦହି ବୁନ୍ଦିରେ। ମିର୍ଚା ପଛେ ଦେଖବୁ, ଦେଖ। ମିର୍ଚା ବାଛି ଦେଲେ ହେବା, ଏତେ ରାଗ୍ ନାଇଁ କରେ ବୋ, ଯେ ନାଇଁ ଖାଏ। ମୁଇଁ ତ ମିର୍ଚା ପୁରା ବହୁତ ଖାଏସି। କେ କେ ମିର୍ଚା ଖାଏସ କହେବ। ଇଏ ବା, ହଁ ଦେଖ, ମାଡ଼ ଦେଖ, ଖାଇବାର୍ ରେ। ଏ, ଶୁନ ରେ, ଶୁନ। ଏ ଅନନ୍ୟା, କେନର୍ ସର୍ଟସ୍ ବନେଇ ଦେ। ବାପରେ, ମାଙ୍କର ଦେଲ। ଇମାନେ ମାଡ଼ ହେଇଯାଇଛନ୍। ନିତ୍ୟ ଡୋଡୋ ଟିଭିରେ ଚାଟୁଛନ୍। ଏ, ଇଟା ବନା, ଇଟା ବନା। କେନ୍ତା ଲାଗଲା ନିତ୍ୟ? ଏକ ନମ୍ବର। ହଁ, ଚାଲ, ଚାଲ। ଡୋଡୋ ଦା ହା ହା କରି। ମାଙ୍କୁ ଦେଖ, ସର୍ଟସ୍ ବନାବାର୍ ଲାଗି। ଚାଲ, ଚାଲ। ଏ ଖୁଲ ରେ। ଖୁଲମି? ହଁ। ଏ ଖୁଲ, ଅନନ୍ୟା, ତୁଇ ହେନଟା ବନା ତ। ଏ ପେପର ଖୁଲେ ଦେ ତ। ହେନୁ ହାତ ଧୁଇ ଯା, ହେ କଲୁ, ହେନୁ କଲୁ। ଖୁଲ। ଯା। ଯା, ମୋ ଦୋକାନୀ ଯା, ଯା। ଆମର ମେନ୍ ଡିଶ୍ ଦେଖ, ମାଂସ ଭଜା। ଇଟା ହଉଛେ ଦହି ବୁନ୍ଦି, ନୁନ୍, ଲେମ୍ବୁ, ଆଚାର, ପାତଲଘଣ୍ଟା ପୁଡ଼ା, ପିଆଜ। ଓ, ଚାଉଲ ପାପଡ଼ କେଁ ଇଟା? ଏକ ନମ୍ବର। ଏ, ଆମର ଭାତ ଟିକେ ଖୁଲାବ, ଦେଖେଇଦେମା। ଭାତ ଟିକେ ଖୁଲା। ବାଲ୍ଟିନେ ଭାତ। ଆର୍ ଆମେ ଖାଇବାର୍ ଲାଗି ସାତ ଲୋକ୍ ଅଛୁ। ଯେ ଆମେ ଏତ୍କି ଏତ୍କି ଖାଏସୁଁ ବୋ, ହେଇଯିବା, ଅଗଲି ପଛେ ଯିବା, ଆମେ ନାଇଁ ଖାଉଁ ବେଶୀ। ଆମେ ତୁନ୍ ଖାଇବାର୍ ଲାଗି ଆନିଛୁ, ଭାତ ଜଣ ଖାଇବାର୍ ଲାଗି ନାଇଁ ଖାଏ। ଶୁନ୍ ତ, ଏ ଇଟା ଚିଙ୍ଗରି। ଏ ଚିଙ୍ଗରି ଟେ ଦେଖ ରେ, ଏକ ନମ୍ବର। ଆଉ ଗୁଟେ ପାସରି ଗଲା ରେ। ଏ ଅନନ୍ୟା ବନା, ହେନ୍ତା ଖୁଲ୍ଲା ବି ବନା। ଏଇଥିଲେ ଶିବାନୀ ଜଜ୍ ଯିବା ମୁଇଁ କହି ଦଉଛେ। ମସ୍ତ ଟିଫିନ ହୋ, ବଢ଼ିଆ ଦିଶୁଛେ। ଇଟା, ଇଟା ନିଚ। ଓ, ଚିଙ୍ଗରି। ଖତରା ଦିଶୁଛେ ବୋ। ଏକ ନମ୍ବର ହେବା ବୋ। ଆମର ଟୋଟାଲ କେତେଟା ଡିଶ୍ ଅଛେ ରେ? ଏକ, ଦୁଇ, ତିନି। ଇଟା ଜଷ୍ଟ ଲଞ୍ଚର ଲାଗି ହେ, ତାରପରେ ଆମେ ଇଭିନିଂର ଲାଗି ବି ପ୍ଲାନିଂ କରିଛୁ। ତ ଆମର ନଅଟା, ଏ ନଅଟା ବି ନାଇଁ ଯୁଗେ। ଏ ହେନୁ କୁଆଁ ଅଛେ ଡୋଡୋ? ତୋର ବାପା ଗାଲି ଦେବେ, ତୁଇ ହେନ୍ତା ଏକଲା ନାଇଁ ଯିବୁ, ଚାଲ। ହେନୁ ବଢ଼େ ବଢ଼େ ମାକଡ଼ ମାନେ। ଇତୁ ବିଟ୍ଟୁ ରାନୀ। ତ ଗାଇସ୍ ଦେଖ, ଆମେ ଏଟା ଖାଇ ବସିଲୁ ନ। ଶୁନ, ଫେର୍ ଆମେ ଏ, ଏଟା କେନ୍ତା ଟିକେ କର। ଏଟା କେନ୍ତା ଟିକେ ଦେଖା। ଏଟା ର, ହଁ। ଏ, ଦନା ଗୁଟେ ଅଛେ କେଁ? ଏ ଅନନ୍ୟାକେ ପୁଡ଼ାଲା ଟିକେ ଦେଇଦିଅ। ଏ ଦି, ଦନା ଗୁଟେ ଅଛେ କେଁ? ନା, ନା, ଇଟା ହେବା କି? ଇଟା ଇମାନେ କଚଡ଼ା ଫିକି ଯାଉଛନ୍। ଆର ପଲେ ଟୋକରି ବନେଇଛେ। କୁକୁର। ଇଟାକେ ମାରବାର୍ ଲାଗି ଇ ଟୋକରି। ଏ ଜାଗାଟା ଶେଷ ଧର, ଚାଲ। ଡୋଡୋ ଧରି କରି ଆସ ବୋ। ଏ ମୋର ଗ୍ଲାସ। ଏ ହେନ୍ତା ନାଇଁ କର, ହେନ୍ତା ନାଇଁ କର। ଆମେ ଏଇଟା ଭୁଜି ଭୁଜା ସାରି ସାରିଲୁନ। ଆଉ ଏଇଟା ବାଜିଲାନ 4:30 କି 5 ବାଜିଛେ, ଇଭିନିଂ ହେଇଗଲାନ। ଆଉ ଆମେ ଇହାଦେ କରମୁ କେକ୍, ଆରୁ କେକ୍ କଟିଂ ଟିକେ କରମୁ, ଆଉ ତାରପରେ ସ୍ପ୍ରାଇଟ୍ ପିଇଦେମୁ, ତାରପରେ ସରିଗଲା। ଆର୍ କେତେ ହେଲେ କର୍ମା, ହେଇ ନେବୁ। ଜଙ୍ଗଲ ଏରିଆରେ ରହୁଛୁଁ, ଘରେ ବି ଗାଲି ଦେବେ ବେଶୀ ବେଲ ତକ୍ ରହେଲେ। ଅନ୍ଧାର ହେଲେ ଗାଲି ଖାଏମା। ତ ଆମର ଏତ୍କି ଥିଲା। ଇଏ ମା ଗୋ। ତ ଇ ଜାଗାଟା ବଢ଼ିଆ ଲାଗୁଛେ, ଦେଖ, କେନ୍ ମସ୍ତ ଅଛେ। ଆজ ଆମର କେକ୍ ବି ଆସି। ଏକ ନମ୍ବର ଜାଗା। ତ ଆମର ବ୍ଲଗ୍ରେ ଆଜି ଇଟା ଦେଖବ, ଆମେ କେନ୍ତା କରି ସାଦା ଛୁଟିଆ ମୁଟିଆ ଭୁଜିଟେ କଲୁ, ଯେନ୍ଟା କି ଘରୁ ରାନ୍ଧି ରୁନ୍ଧା କରି ଆନିଥିଲୁ ଇନକେ। ବାକି ପ୍ଲାନିଂଟା କେତେ ଘଣ୍ଟେରେ ହିଁ କରାହେଲା, ଆର୍ ଆମେ ସବୁ ଘଣ୍ଟେରେ ଘିନି ଘୁନା ଆନଲୁ, କରି କୁରା ଦେଲୁ। ଆରୁ ଆର୍ କାଣା କହେମି, ଆର୍ କାଣା କହେସନ୍ ବୋ ବ୍ଲଗ୍ରେ? ଆର୍ କାଣା? ଯାହା ଇଚ୍ଛା ଲାଗୁଛେ ଆଏବ ଖାଇ। ଖାଇ? ନା ଖାଉଛୁ, ହେଇପାରବେ କାଣା? ଫର୍ମାଲିଟି ଲେ ଡାକି ଦଉଛ। ତମେ ସେନ ଡାକ, ଆମେ ଡାକବାର୍ କେ ରେଡି ଅଛୁ। ହାଟ୍ ତେରେଡ଼ା। ଆ ଦେଖ, କେକ୍ କଟିଂର ଲାଗି ଚକୁ ବି ଆନିଛୁଁ। ହେ ଦୁଇଟା ଯାଇଛନ୍ ସ୍ପ୍ରାଇଟ୍ ନେଇ। ସ୍ପ୍ରାଇଟ୍ ଆକ୍ଚୁଆଲି ଗରମ ହେଇଯିବା ବୋଲିକିନା ଜଣେକର୍ ଘରେ ଫ୍ରିଜରେ ଆମେ ରଖିଦେଇଛୁଁ। ତ ଅନନ୍ୟା ଆରୁ ଦିଦି ଯାଇଛନ୍ ଆନି। ଆନି ସାରଲେ ଇନୁ ବାକି କିନି ଗୁଟେ, ବାପରେ, ଏତ୍କି ମଶା ଚାବୁଛନ୍ ଯେ ନାଇଁ କହନ। ପୁରା ଘେରି କରି ରହିଛନ୍ ତ। ଦେଖ ତ କେତେଟେ ମଶା, ଇଏ ମାର, ମାର, ମାର ରେ, ନାଇଁ ତ ହେମାନେ ଆମର୍ ସାମାନ ଖାଇଦେବେ। ଏ, ଏ, ନାଇଁ, ନାଇଁ। ଯା। ଦେଖ, ତମକୁ ପୁରା ଦେଖେଇ ଦଉଛେଁ। ଦେଖଲୁ? ଇଆଡ଼େ ଦେଖ, ପୁରା ଜଙ୍ଗଲ ମିନ୍ସ ଜଙ୍ଗଲ। ହଁ, ହେଦି ଚୁଲ୍ହା ବି ଅଛେ ହେନୁ। ଭୁଜି କଲେ ବି ଠିକ୍ ସୁବିଧା ହେବା ଯେ। ଆମେ ତ ପ୍ଲାନିଂରେ ହିଁ ନାଇଁ ଥେନ୍, ବସ୍ କରସନ୍ ବୋଲି କରିଦେଲୁ। ସୋଚ୍, ଆଦେ, ଆମର୍ ସ୍ପ୍ରାଇଟ୍ ବୋତଲ ଧରିକରି ଆସଲାନ ଆମର୍ ଟିଙ୍ଗାଲୁ ଦିଦି ମା। ତ ଦେଖ ଭ୍ୟୁଜ୍ କେତେ ବଢ଼ିଆ ଲାଗୁଛେ। ଏ ସାଲେ ମତେ ଛାଡ଼ି କରି ସ୍ପ୍ରାଇଟ୍ ବାଢ଼ି ତମକୁ ମାନକୁ। ଆରେ ପିଇ ନାଇଁ ହୁଏ ବୋ, କି ସେ ଖାଇଦେଲା ଯେ। କେନ୍ତା ସେ? ଦେଖ ନ, କେନ୍ତା ପିଉଛେ। ଓଥା ଲାଗି ଯାଉଛେ ବୋ, ବେଶୀ ଖାଇଦେଲେ। କେ ମୁଟେ ମୁହଁ ନୁହେଁ ଲଗାବାର୍ ତା? ମୁଇଁ। ମୁଇଁ ଲଗାଲୁ ନି। ନାଇଁ ପିଇ ପାରୁ ବୋ, ହେତିଲେ ଘରକେ ପଇସଲି ନୁ। ତ ଟିକେ ମୁଇଁ ହାତ୍ ଏନ୍ତା କରିଦେଲି ବେଲେ ଫୋନ୍ଟା ପଡ଼ିଗଲା। ମୋର୍ ଦିଦି ନି ଜାନବା, ଜାନଲେ ମତେ ମାରବା। ତ ଦେଖ, ଏନୁ କେତେ ବଢ଼ିଆ ଲୁକ୍ସ ମାନେ ଆସୁଛେ, ଭ୍ୟୁଜ୍ ମାନେ ବି ବହୁତ ଭଲ୍ ଲାଗୁଛେ। ତ ଆମେ ଯାଏସୁଁ, ଆମର ଅଟୋ ପଲେଇ ଆସଲାନ, ଆମେ ଇହାଦେ ଯିମୁ ଘରକେ। ଏତ୍କି ଥିଲା ଆମର ଭିଡ଼ିଓ। ଇମାନଙ୍କୁ ଦେଖ କେନ୍ତା। ଇନୁ ବସବୁ ତୁଇ, ଆଗକେ ଯା, ତୁଇ ଗାଲି ଖାଇବୁ ରେ ବାବୁ। ତ ଦେଖ, ଏ ଦିଦି ଆ। ଇଥାନ୍ ବି ଦେଖ କେନ୍ତା ଖତରା ଦିଶୁଛେ। ଆମେ ଭୁଜି କରୁଥିଲୁ ଇତାର ଭିତରେ, ଇନୁ ଘର୍ ଅଛେ, ଆମେ ଭିତରକେ ଯାଇଥିଲୁ, ତ ଇନୁ ଜଙ୍ଗଲ ଟାଇପ୍ର ଥିଲା। ତ ଚଲ, ବାଏ ବାଏ। ଭୁଜି ସରିଗଲା, ଆରୁ ଆମର୍ କାର୍ ନାଇଁ ସେ, ଆକ୍ଚୁଆଲି ଆମର୍ ଅଟୋ ହେନକେ ଆସିଗଲାନ, ତ ଆମେ ଇହାଦେ ଯିମୁ। ଦେଖ ଆମର୍ କାର୍ ଲାମ୍ବରଗିନି, ଆମର ଲାମ୍ବରଗିନି। ଆଦେ ସବୁ ସାମାନ ଧରି ଧୁରା ଯାଉଛୁ। ଆମର୍ ଥାର୍, ହେଟା ହଉଛେ ଆମର୍ ଥାର୍। ଆର୍ ଆମେ ଆସିଥିଲୁ ଭୁଜି କରି। ତ ଏ ଦେଖ ସମସ୍ତେ। ରୋଡ଼ ଆଡ଼େ ବସ୍। ତ ଏତ୍କି ଥିଲା ଆମର୍ ଭିଡ଼ିଓ। ଆମର୍ ଭୁଜି ଭୁଜା ସବୁ ସରିଗଲାନ। ରୋଡ଼ରେ ମସ୍ତ ଦିଶୁଛେ ରେ, ଏ ରୋଡ଼ରେ ଫଟୋ ହେଲେ ବଢ଼ିଆ ଦିଶବା। ତ ଦେଖ, ଆମର୍ ଅଟୋ ପଲେଇ ଆସିଲାନ, ଆମେ ଇହାଦେ ଯିମୁ। ତ ଏତ୍କି ଥିଲା ଆମର୍ ଭିଡ଼ିଓ। ଆମର୍ ଭିଡ଼ିଓ ଯାହାକେ ଭଲ୍ ଲାଗ୍ବା କମେଣ୍ଟ କରବେ।